ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଦର୍ଶକ ବନ୍ଧୁ, ମୁଇଁ ଚାହେଁସି ଯେ ଆପଣମାନେ ସବୁବେଲେ ଖବର ଜାନୁନ୍ ଆଉ ସତ୍ ଖବର ଜାନୁନ୍, ଯେନ୍ଟାକି ଆପଣଙ୍କର ଚାରିଆଡ଼େ ଘଟଣା ସବୁ ଘଟୁଛେ, ଯେନ୍ଟାକି ମୁଖ୍ୟଧାରାର ନ୍ୟୁଜ୍ ପେପର ୟା ମୁଖ୍ୟଧାରାର ଟିଭି ଚ୍ୟାନେଲ୍ ୟା ମୁଖ୍ୟଧାରାର ଯେନ୍ ଆପଣମାନେ କହୁଛନ୍ ମିଡ଼ିଆ, ସେ ଖବର ଆପଣକେ ନି ଦିଏ, ସେ ସବୁ ଖବର ମୁଇଁ ନେଇକରି ଆପଣଙ୍କର ଲାଗି ଆଏସି। ଖାଲି ଆପଣକେ ଯଦି ସତ୍ ଖବର ଜାନବାର ଅଛେ ହେଲେ ଗୁଟେ କାମ କରି ପଡ଼ବା ଦର୍ଶକ ବନ୍ଧୁ, ଇ ଭିଡ଼ିଓକେ ବି ଲାଇକ୍ କରୁନ୍, ଆଉ ଯେନ୍ ମୋର୍ ଭିଡ଼ିଓ ଗୁଡ଼ାକେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍ ଦର୍ଶକ ବନ୍ଧୁ, ହେଲେ ଯାଇକରି ଆପଣମାନେ ସତ୍ ଖବର ପାଇପାରବେ ଆଜିର୍ ଦୁନିଆଥି। ମୁଇଁ ନି କହେବାର୍ ଯେ ମୁଇଁ ଏକଲା ସତ୍ ଖବର ଦଉଛେଁ, କିନ୍ତୁ ଏନ୍ତା ଅନେକ ଗୁଡ଼ିଏ ଖବର ଅଛେ ଯେନ୍ଟାକି ଆପଣଙ୍କର୍ନୁ ଲୁକିକରି ରହିଯାଉଛେ, ଆପଣଙ୍କର ତରାଥିନ ସେ ଘଟଣା ଘଟୁଛେ, ଆପଣ ଜାନି ନି ପାରବାର୍। ଆପଣ ସଚେତନ ରହେବାର୍ ଜରୁରୀ ଆଏ ଦର୍ଶକ ବନ୍ଧୁ, ଯୁଡ଼ି ହେଇକି ରହୁନ୍। ଆଜିର୍ ଖବରକେ ଯିମା ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆପଣମାନେ ଥମ୍ବନେଲ୍ ଦେଖିକରି ଜାନି ପକେଇଥିବେ ଆଜ୍ ଆମେ କେନ୍ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଭାବୁନ୍ ଯେ ସରକାର କେନ୍ତା ଚାଲୁଛେ, ଦର୍ଶକ ବନ୍ଧୁ, ଭାବୁନ୍ ଯେ କେନ୍ତା ପ୍ରଶାସନ ଚାଲୁଛେ, ବିଭିନ୍ନ ବିଭାଗରେ କେନ୍ତା କାମ ଚାଲୁଛେ, ଆପଣମାନେ ଆଜିର୍ ଭିଡ଼ିଓ ଦେଖିଲେ ଜାନିପାରବେ। ଦର୍ଶକ ବନ୍ଧୁ, ଆପଣ କୌଣସି ନିୟମ ଯଦି ଉଲ୍ଲଙ୍ଘନ କରୁଛନ୍, ଯଦି ଆପଣମାନେ ଯଦି ରାସ୍ତାରେ ଯାଉଛନ୍, ହେଲେ ନିଶ୍ଚିତ ଭାବରେ ହେଲମେଟ୍ ନି ପିନ୍ଧିଥିଲେ ସାଙ୍ଗେ ସାଙ୍ଗେ ଫାଇନ୍ ହେଇଯାଉଛେ। ମ୍ୟୁନିସିପାଲିଟି କେନ୍ ଯଦି କିଏ ଦୁକାନ କରି ଦଉଛେ, ତାର୍ ଦୁକାନ ଭାଙ୍ଗି ଦଉଛେ, ବେଆଇନ ଭାବରେ କରିଛୁ କହିକିରି ଜବରଦଖଲ ଉଚ୍ଛେଦ କରି ଦଉଛେ। ଦେଖଲା ବେଲେ ମ୍ୟୁନିସିପାଲିଟି ତାର୍ କାମ ଯେନ୍ଟା ମାନେ କଚରା ତକ୍ ବି ଭଲ୍ ଭାବେ ଉଠେଇ ନି ପାରବାର୍, ଯେନ୍ଟାକି ପରିମଳ ବ୍ୟବସ୍ଥା ଆମର୍ ସୁନ୍ଦରଗଡ଼ର 19ଟା ୱାର୍ଡ଼ରେ ଠିକ୍ ଭାବେ କରି ନି ପାରବାର୍। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଇନେ କେନ୍ତା ମୁଇଁ ସବୁବେଲେ କହେସିଁ ଯେ ଇନେ କେନ୍ତା ଅଫିସର ରାଜ ଚାଲୁଛେ। ଆପଣ ଯେନ୍ ସାଧାରଣ ଲୋକ୍ ଅଛନ୍, ଆପଣ ଆଉ ମୁଇଁ, ଆମେ ଯଦି କିଛି ଭୁଲ୍ କରି ଦଉଛୁଁ ଦର୍ଶକ ବନ୍ଧୁ, ଯଦି ସାମାନ୍ୟ କିଛି ଭୁଲ୍, ଆମର୍ ଉପରେ ଫାଇନ୍ ହେଇଯାଉଛେ ୟା ଆମର୍ ଉପରେ ପଦକ୍ଷେପ ଗ୍ରହଣ କରାହଉଛେ ନିଶ୍ଚିତ ଭାବରେ। କିନ୍ତୁ ଯେତେବେଲେ ବଡ଼ବଡ଼ିଆ ଲୋକନୁ କିଛି ଭୁଲ୍ ହଉଛେ, ସେତେବେଲେ ଅଫିସର ମାନେ ହାତ ବାନ୍ଧିକରି ରହିଯାଉଛନ୍। ଦର୍ଶକ ବନ୍ଧୁ, ଅନେକ ଗୁଡ଼ିଏ କଥା ଆପଣମାନେ ଯେନ୍ଟା ଜାନି ନି ପାରନ୍, ଆପଣ କ୍ୱେଶ୍ଚନ୍ ପଚରାବାର ଜରୁରୀ। ଆପଣଙ୍କର ନେ ଯେତେବେଲେ ନେକ୍ସଟ ଟାଇମ୍ ଫାଇନ୍ କରି କାଜେ କିଏ ଯଦି ଆସୁଛେ, ଆରଟିଓ ଆସୁଛନ୍ କି ଆପଣଙ୍କର ପୋଲିସ ଭାଇ ଆସୁଛନ୍, ନିଶ୍ଚିତ ଭାବରେ ଆଜିର୍ ଭିଡ଼ିଓ ବିଷୟରେ ତାଙ୍କେ କ୍ୱେଶ୍ଚନ୍ କରବେ। ଦର୍ଶକ ବନ୍ଧୁ, ଆଜ୍ ଦେଖୁନ୍ ଯେନ୍ଟା କି ସୁନ୍ଦରଗଡ଼ ସହର ଥି ମାନେ ବେଆଇନ ଭାବରେ ମାନେ ପୁରନା ଗାଡ଼ି ସବୁ ବିକ୍ରି ହଉଛେ। କାର୍ ହଉ, ଆପଣଙ୍କର ମାନେ ଚାର୍ ଚକିଆ ଗାଡ଼ି, କାର୍ ହେଲା, ଆପଣଙ୍କର ଟେମ୍ପୁ ହେଲା, ଟ୍ୟାକ୍ସି ଗାଡ଼ି ଗୁରା ଯେନ୍ ଅଛେ, ବିଭିନ୍ନ କାର୍, ବିଭିନ୍ନ ବୋଲେରୋ ଫୋଲେରୋ, ଏସବୁ ବିକ୍ରି ହଉଛେ ବେଆଇନ ଭାବରେ। ଚିନ୍ତା କରୁନ୍, ଯେନ୍ଟା କି ଆରଟିଓର ଦାୟିତ୍ୱ ଆଏ ଜାନବାର୍, ଯେନ୍ଟା କି ମାନେ ମ୍ୟୁନିସିପାଲିଟିର ବି ଦାୟିତ୍ୱ ଆଏ। ବେଲେ ଆପଣ ଭାବୁନ୍ ମ୍ୟୁନିସିପାଲିଟି କେନ୍ତା ଚାଲୁଛେ। ସବୁବେଲେ ମୁଇଁ ମ୍ୟୁନିସିପାଲିଟି କଥା କହେସିଁ, ଆପଣ ନିଶ୍ଚିତ ଭାବରେ ଦେଖୁଥିବେ, କିନ୍ତୁ ସବୁ କଥାରେ ତ ମ୍ୟୁନିସିପାଲିଟି ପଲେଇ ଆଉଛେ, ମୁଇଁ କରବି କାଣା? ମ୍ୟୁନିସିପାଲିଟି କେନ୍ତା ଇନେ ମାନେ ବେଆଇନ ଭାବରେ ମାନେ ଟ୍ରେଡ୍ ଲାଇସେନ୍ସ ଦେଇଛେ ଜଣେ ମାନେ ୟୁଜ୍ଡ କାର୍ ବିକ୍ରି କରି କାଜେ, ମାନେ ପୁରନା ଗାଡ଼ି ବିକ୍ରି କରି କାଜେ, ଯେନ୍ଟା କି ପହଲା ଆରଟିଓ ପରମିଶନ ଦେବାର କଥା, ତାର୍ ବାଦ ମେ ବି ଟ୍ରେଡ୍ ଲାଇସେନ୍ସ ଦେଇପାରନ୍। କିନ୍ତୁ ଟ୍ରେଡ୍ ଲାଇସେନ୍ସରେ ଲେଖା ହେଇଛେ ଯେ ସେ ପୁରନା ଗାଡ଼ି ବିକବା କହିକରି। ଭାଇ, ପୁରନା ଗାଡ଼ି ଯିଏ ବିକୁଛେ, ସେ ଭାଇ ଚୁରି ଗାଡ଼ି ଆନିକରି ବିକୁଥିବା, ସେଟା କିଏ କନଫର୍ମେସନ୍ ଦେବା? ହେନ୍ତା ଅନେକ ଲୋକ୍ ସେନୁ ଗାଡ଼ି ଘିନିକରି ମାନେ ହଇରାଣ ହରକତ ହଉଛନ୍। ମାସେ ତଲେ ଯେତେବେଲେ ମୋର୍ ନେକେ ଖବର ଆସଲା, ନିଶ୍ଚିତ ଭାବରେ ମୁଇଁ ସେନେ ଯାଇକରି ମାନେ ପଚରା ଉଚରା କରଲି। ସେନେ ମ୍ୟୁନିସିପାଲିଟି ଯେନ୍ ଟ୍ରେଡ୍ ଲାଇସେନ୍ସ ଦେଇଛେ, ସେଟା ଅଛେ। ବୋଲେ ଟ୍ରେଡ୍ ଲାଇସେନ୍ସ ପୌରପାଳିକା ଦେଲା କେନ୍ତା? ନିଶ୍ଚିତ ଭାବରେ ସେ ପିସି କାରବାର ହେଇଛେ, ନାହେଲେ ଟ୍ରେଡ୍ ଲାଇସେନ୍ସ ପୁରନା ଗାଡ଼ି ବିକି କାଜେ କେନ୍ ହିସାବରେ ମିଲଲା? ଆପଣ ନିଜେ କହୁନ୍। ମାନେ ପୁରନା ଗାଡ଼ି ମାନେ ଯଦି କିଏ ବିକୁଛେ, ତାର୍ ଲାଗି ସ୍ପେଶାଲ ଶୋରୁମ୍ ଖୁଲବାର କଥା, ଯେନ୍ତା କି ମାରୁତି ବାଲା ପୁରନା ଗାଡ଼ି ବିକସି, ବିଭିନ୍ନ ଲୋକ୍ ପୁରନା ଗାଡ଼ି ବିକୁଛନ୍, ତାର୍ ପ୍ରପର ମାନେ କାଗଜ ପତର କରସନ୍, ଲାଇସେନ୍ସ କରସନ୍, ଯେନ୍ତା କି ଆରଟିଓ ଦେବା, ମାନେ ଶୋରୁମ୍, ପୁରନା ଗାଡ଼ିର ଶୋରୁମ୍ କହିକିରି ଏନଓସି ଦେବା, ସେ ସାର୍ଟିଫିକେସନ୍ କରବା, ହେଲେ ଯାଇକିରି ସେ ସବୁ ଖୁଲସି। କିନ୍ତୁ ସୁନ୍ଦରଗଡ଼େ ଦିନ ଦହାଡ଼େ ନିଶ୍ଚିତ ଭାବରେ ଆପଣ ଦେଖୁଥିବେ, ମିଶନ ରୋଡରେ ଗୁଟେ ପୁରନା ଗାଡ଼ିର ବ୍ୟବସାୟ ଚାଲିଛେ ଗୁଟେ କ୍ୟାମ୍ପସରେ। ସେ ତାର୍ ବିଷୟରେ ମୁଇଁ ମାସେ ତଲେ ଆରଟିଓକେ ବି କହେଲି, ସେ ତାର୍ ବିଷୟରେ ମୁଇଁ ଏମଭିଆଇ ମହୋଦୟ କହେଲି, ଆମର ସୁନ୍ଦରଗଡ଼ ପୌରପାଳିକାର ଇଓ, କାର୍ଯ୍ୟନିର୍ବାହୀ ଅଧିକାରୀ ତାଙ୍କେ ବି କହେଲି, ଯିଏ ଇଏ ଟ୍ରେଡ୍ ଲାଇସେନ୍ସ ବାବଦରେ ଯିଏ ବୁଝୁଛନ୍ ତାଙ୍କେ ବି କହେଲି ଯେ ବେଆଇନ ଭାବରେ ଆପଣ କେନ୍ତା ଟ୍ରେଡ୍ ଲାଇସେନ୍ସ ଦେଇଦେଲେନ। କିନ୍ତୁ ମଜାର କଥା ଆପଣମାନେ ଜାନୁଛନ୍ କାଁ ଦର୍ଶକ ବନ୍ଧୁ, ଆଜ୍ ମାସେ ବିତିଗଲେ ବି ନା ଆଞ୍ଚଳିକ ପରିବହନ ବିଭାଗ ଆଡ଼ୁ କୌଣସି ପଦକ୍ଷେପ ଗ୍ରହଣ କରାଯାଇଛେ ଇଆଡ଼େ ଇ ପ୍ରକାର ବେଆଇନ ଯେନ୍ ଗାଡ଼ି ବିକ୍ରି ହଉଛେ, ନା ପୌରପାଳିକା ସୁନ୍ଦରଗଡ଼ ଇତାର ଉପରେ କୌଣସି ପଦକ୍ଷେପ ଗ୍ରହଣ କରିଛେ। ଭାବୁନ୍, ପଇସା ପତର ମାମଲା ହେଇକରି ଟ୍ରେଡ୍ ଲାଇସେନ୍ସ ଦେଇ ଦଉଛନ୍। ଭାଇ, କେନ୍ ଆଧାରରେ ଟ୍ରେଡ୍ ଲାଇସେନ୍ସ ଦେଲେ? ପୌରପାଳିକା ଇତାର ଜବାବ ଦେବେ କାଁ? ନିଶ୍ଚିତ ଭାବରେ ମାସେ ତଲେ ଯେତେବେଲେ ଇଓ ନିକେ ମୁଇଁ ଯାଇଥିଲି, ପୌରପାଳିକାର ଇଓ କହେଲେ ଯେ ଏଖେନ୍ ମୁଇଁ ଇଟା ଜାନଲି, ତାର ଉପରେ ମୁଇଁ କିଛି କହି ନି ପାରେ, ପରେ କହେବି। କିନ୍ତୁ ଆଜ୍ ମୁଇଁ ଖବର ନେବାରେ ଜଣା ପଡ଼ଲା ଯେ ଆଜି ତକ୍ ପୌରପାଳିକା କିଛି ପଦକ୍ଷେପ ନି ନେଇ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, କାଁଜେ ନି ନେଇ? ନିଶ୍ଚିତ ଭାବରେ ପିସି କାରବାର ହେଇଛେ, ନାହେଲେ ପଦକ୍ଷେପ କାଁଜେ ନି ନେବେ? ଆଉ ଯଦି ଜବାବ ଦଉଁ, ଯଦି କିଛି ନି ହେଇ ବେଲେ କେନ୍ତା ବେଆଇନ ଭାବରେ ଟ୍ରେଡ୍ ଲାଇସେନ୍ସ ପୌରପାଳିକା ଦେଇଛେ ପୁରୁଣା ଗାଡ଼ି ବିକି କାଜେ, RTO ବି ସାର୍ଟିଫିକେସନ୍ ନି କରି? ସେ ବିଷୟରେ ମୁଇଁ ପଚରାଲି ବି ଯାଇକିରି, ଆଜ୍ ବି ପଚରେଇଛେଁ MVI ମହୋଦୟାକେ। MVI ମହୋଦୟା କହେଲେ ଯେ ମୁଇଁ ସେ ଯାଇକିରି ନି ଦେଖି କହିକିରି। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ସୁନ୍ଦରଗଡ଼େ ଚାଲିଛେ କାଣା? ଆପଣ ଆଉ ମୁଇଁ ଅଛୁଁ, କିନ୍ତୁ ଆଁଖ୍ ବନ୍ଦ କରିକିରି ଅଛୁଁ। ଆପଣ ଭାବୁଛନ୍ ସବୁ କିଛି ସୁନ୍ଦରଗଡ଼େ ଠିକ୍ ଠାକ୍ ଚାଲିଛେ। ଆପଣ ଯଦି କୌଣସି ଜାଗାରେ କାଣା କରୁଛନ୍, ନିଶ୍ଚିତ ଭାବରେ ବହୁତ ସରକାରୀ ଅଧିକାରୀ ଆସିକିରି ଆପଣଙ୍କର ଉପରେ ନିୟମ କାନୁନ ଜାହିର କରୁଛନ୍। କିନ୍ତୁ ଇ ପ୍ରକାର ମାନେ ବେଆଇନ ଭାବରେ ବିଭିନ୍ନ ଜିନିଷ, ମାନେ ପୁରୁଣା ଗାଡ଼ି ବିକ୍ରି ହଉଛେ ଦିନ ଦାହାଡ଼େ ସହର ମଝିତି, ପୌରପାଳିକା ବେଆଇନ ଭାବରେ ଟ୍ରେଡ୍ ଲାଇସେନ୍ସ ଦେଇଛେ। ଇତାର ବିଷୟରେ ମାସେ ତଲେ ମୁଇଁ ଆଞ୍ଚଳିକ ପରିବହନ କାର୍ଯ୍ୟାଳୟକେ ବି ଜନେଇଥିଲି, କିନ୍ତୁ ଆଜ୍ ତକ୍ ପଦକ୍ଷେପ ଗ୍ରହଣ କରା ନି ଯାଇ। କାଁଜେ? ଆପଣ ନିଶ୍ଚିତ ଭାବରେ ବୁଝିପାରୁଥିବେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, କେନ୍ ପ୍ରକାର ଆମର ସୁନ୍ଦରଗଡ଼େ ଚାଲିଛେ, ନୀତି ନିୟମକେ ମାନେ ଲାତ ମାରିକିରି ମାନେ ଚାଲୁଛେ। କାଁଜେ? ନିଶ୍ଚିତ ଭାବରେ ଆପଣ ଜାଣୁଥିବେ, ପୌରପାଳିକା ବିଭିନ୍ନ ସମୟରେ କେନ୍ତା ବେଆଇନ କାମ ସବୁ କରୁଛେ, ଯେନ୍ତା କି ସୁନ୍ଦରଗଡ଼ ମାନେ ରଙ୍ଗାଡ଼ିପା ଛକ୍ ଥି ବେଆଇନ ଭାବରେ ନିର୍ମାଣ ହେଇଗଲା, ପୌରପାଳିକା ସେଟାକେ ଲିଗାଲାଇଜ କରବାର୍ ଥି ବାହାରି ଯାଇଛେ। ଚିନ୍ତା କରୁନ୍, ପ୍ରଶାସନ ବି ଚୁପ୍ ଅଛେ ବେଲେ ଇନେ ଲୋକ୍ ଚୁରି ଗାଡ଼ି ନି ବିକବେ କି ପୁରୁଣା ଗାଡ଼ି ବେଆଇନ ଭାବରେ କାଁଜେ ନି ବିକବେ? ଚୁରି ଗାଡ଼ି ମୁଇଁ ନି କହବାର୍ ଯେ ଚୁରି ଗାଡ଼ି ଆଏ କହିକିରି, ସେ ଲୋକ୍ ଯେ ବିକୁଛେ ମୁଇଁ ନି କହବାର୍ ଯେ ଖରାପ ଲୋକ୍ ଆଏ କହିକିରି, କିନ୍ତୁ କାଗଜ ପତର ଅଛେ କାଏଁ? କିଏ ଗ୍ୟାରେଣ୍ଟି ଦେବା ଯେ ସେଟା ଚୁରି ଗାଡ଼ି ନୁହେଁ କାଏଁ? RTO ଦେବାର କଥା। ନିଶ୍ଚିତ ଭାବରେ RTO ସେଟାକେ ସାର୍ଟିଫିକେସନ କରବାର କଥା, ସେଟା ଭେରିଫିକେସନ କରବାର କଥା, କିନ୍ତୁ ଏନ୍ତା ହେଇଛେ କାଏଁ? ନିଶ୍ଚିତ ଭାବରେ ନି ହେଇ। କାଁଜେ କି ମୁଇଁ ସେଟା ଯାଇକିରି ତାର ସତ୍ୟାସତ୍ୟ ପରୀକ୍ଷା କରିଛେଁ। ନିଶ୍ଚିତ ଭାବରେ ଇ ସବୁ ଖବର ଆପଣମାନେ କୌଣସି ଟିଭି ଚ୍ୟାନେଲରେ ପାଇ ନି ପାରନ୍, ଇ ପ୍ରକାର ଖବର ଆପଣମାନେ କୌଣସି ଆପଣଙ୍କର ଖବର କାଗଜରେ ପାଇ ନି ପାରନ୍। ଦର୍ଶକ ବନ୍ଧୁ, ହେଥିର୍ ଲାଗି ମୁଇଁ କହେସିଁ ଯେ ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। କାଁଜେ କି କାଲ୍ ଯେତେବେଲେ RTO କି ପୋଲିସ ଭାଇ ଯେତେବେଲେ ଆପଣଙ୍କର ଫାଇନ୍ କରବେ, ଚାଲାନ କରବେ ଆପଣଙ୍କର ଗାଡ଼ିନୁ, ଆପଣମାନେ କ୍ୱେଶ୍ଚନ୍ କରବେ, ଯେନ୍ ମିଶନ ରୋଡରେ ବେଆଇନ ଭାବରେ ଯେନ୍ ଚାଲିଛେ ୟୁଜ୍ଡ କାର୍ ଶୋରୁମ୍, ସେଟା ବିନା ଲାଇସେନ୍ସରେ ଚାଲିଛେ, ସେ ତାର ଉପରେ କାଁଜେ ମାନେ ପଦକ୍ଷେପ ନି ନେଇ ପୋଲିସ ବିଭାଗ ହଉ କି ଆଞ୍ଚଳିକ ପରିବହନ ଅଧିକାରୀ? ଉଲ୍ଟିଆ ତ ମୁଇଁ କାଣା କହେବି, ପୌରପାଳିକା ତ ତାଙ୍କେ ଟ୍ରେଡ୍ ଲାଇସେନ୍ସ ଦେଇ ଦେଇଛେ। ଭାଇ, କେନ୍ ଆଧାରରେ ଟ୍ରେଡ୍ ଲାଇସେନ୍ସ ଦେଇଛେ? ଆପଣ ବି ଜାଣିଛନ୍, ଯାହାର ନେ ପଇସା ଅଛେ, ମ୍ୟୁନିସିପାଲିଟି ତାର ଆଏ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ପଇସା ଆପଣ ଦେବେ, ମ୍ୟୁନିସିପାଲିଟି ଆଁଖ୍ ବନ୍ଦ କରିକିରି ଆପଣ ଟ୍ରେଡ୍ ଲାଇସେନ୍ସ ଦେଇ ଦଉଛେ। କାଲକେ ଗଞ୍ଜେଇ ବିକବି କହବା ହେଲେ ବି ମ୍ୟୁନିସିପାଲିଟି ଲାଗୁଛେ ଟ୍ରେଡ୍ ଲାଇସେନ୍ସ ତାକେ ଦେଇଦେବା। କାଲକେ ମଦ ବି ବିକବି କହବା, କୁଚିଆ ବେପାରୀ ମାନେ ଯଦି ଭିଡ଼ିଓ ଦେଖବେ, ହୁଏତ କାଲନୁ ପୌରପାଳିକା ଯାଇକିରି କହେବେ ଯେ ଆମକେ ବି ଟ୍ରେଡ୍ ଲାଇସେନ୍ସ ଦିଅ। କାଁଜେ କି ସେମାନେ ତ ଏକ୍ସାଇଜ୍ ନୁ ଯାଇକିରି ନି ପଚରାନ୍ ଯେ ମାନେ ତାକେ ମଦ ବିକବାର ଲାଇସେନ୍ସ ଦିଆ ହେଇଛେ କାଏଁ କହିକିରି। ସେ ନିଶ୍ଚିତ ଭାବରେ ଟ୍ରେଡ୍ ଲାଇସେନ୍ସ ଦେଇଦେବେ। କାଁଜେ ନି ଦେବେ? ସମସ୍ତେ ତ ଦେଖୁଛନ୍, ବେଆଇନ ଭାବରେ ମଦ ଦୁକାନ ଖୁଲି କାଜେ ମ୍ୟୁନିସିପାଲିଟିର ଗୁଟେ ଦୁକାନ ଘରକେ ଦିଆଯାଇଛେ, ଆଉ ଏଖେନ୍ ବାହାନା କରିକିରି କହୁଛନ୍ ଯେ ଆମେ ମଦ ବିରୋଧୀ ଆଉଁ କହିକିରି। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆପଣ ଗରିବ ଲୋକ ଆନ୍, ଆପଣଙ୍କର ଉପରେ ସବୁ ନିୟମ କାନୁନ ନୁ ନେଇକିରି ବିଭିନ୍ନ ଟ୍ୟାକ୍ସ ଆପଣଙ୍କର ଉପରେ ଥୋପା ଯିବା। କିନ୍ତୁ ଯେନ୍ମାନେ ଧନୀ ଅଛନ୍, ବେଆଇନ ଭାବରେ କାର୍ଯ୍ୟ କରଲେ ବି ଆପଣଙ୍କର ପୌରପାଳିକା ଚୁପ୍। ମୁଇଁ କହେଲା ବାଦ ବି, ମାସେ ବାଦ ବି ହାତ ବାନ୍ଧିକିରି ବସିଛନ୍। କାରଣ କାଣା? ଆଞ୍ଚଳିକ ପରିବହନ କାର୍ଯ୍ୟାଳୟ ହାତ ବାନ୍ଧିକିରି ବଇଛେ, ତାର କାରଣ କାଣା? ନିଶ୍ଚିତ ଭାବରେ ଆପଣ ଭଲ ଭାବରେ ଜାଣିଛନ୍ ଦର୍ଶକ ବନ୍ଧୁ, ଯେତେବେଲେ କାଲକେ ଆପଣ ଚାଲାନ କାଟବା କିଏ ଯଦି RTO ହଉ କି ପୋଲିସ ହଉ କି ପୌରପାଳିକା, ନିଶ୍ଚିତ ଭାବରେ ଆପଣ ତାକେ ଜବାବ ମାଗବେ ଯେ ମିଶନ ରୋଡ ଥି ଯେନ୍ ବେଆଇନ ଭାବରେ ମାନେ ୟୁଜ୍ଡ କାର୍ ବିକ୍ରି ହଉଛେ, ସେଟାକେ କିଏ, କେନ୍ ଆଧାରରେ ପୌରପାଳିକା ଲାଇସେନ୍ସ ଦେଲା, ଆଉ କେନ୍ ଆଧାରେ ଇ ପ୍ରକାର ବେନିୟମ କାମ ହଉଛେ, ଆଉ RTO ଚୁପ୍ ଅଛନ୍ କହିକିରି ଆପଣ ନିଶ୍ଚିତ ଭାବରେ ଆପଣମାନେ କ୍ୱେଶ୍ଚନ୍ କରବେ। ଦର୍ଶକ ବନ୍ଧୁ, ଭାବୁନ୍, ଇ ଖବର ଆପଣ କେନ୍ସିନେ ପାଇପାରବେ କେଁ? ମୁଇଁ ଖବର ଛୋଟ ହେଲେ ବି ବାରମ୍ବାର କହୁଛେଁ, କେନ୍ତା ବେଆଇନ ଭାବରେ ମିଶନ ରୋଡ ଥି କେନ୍ତା ପୁରନା ଗାଡ଼ି ବିକ୍ରି ହଉଛେ, ଯେନ୍ଟା କି ନି ହେବାର କଥା, ତାର୍ ଲାଗି RTO licence ଦେବାର୍ କଥା, ପୌରପାଳିକା ବି ଜାନବାର୍ କଥା, କିନ୍ତୁ ଆଘ ପୌରପାଳିକା ଟ୍ରେଡ୍ ଲାଇସେନ୍ସ ଦେଇ ଦେଇଛେ। ବେନିୟମ ଭାବରେ ସବୁ କାରବାର ହଉଛେ। ଦର୍ଶକ ବନ୍ଧୁ, ଆମର ସୁନ୍ଦରଗଡ଼ର ଜନତା ଜାଗି ଯିବାର ଟାଇମ୍ ଆସଲା ଯେ ଆପଣ ଯଦି ନି କହେବେ, ଆପଣଙ୍କର ଉପରେ ଏନ୍ତା ଫାଇନ୍ ଇମ୍ପୋଜ କରୁଥିବେ ବିଭିନ୍ନ ହେଲମେଟର ନାଁ ଥି, ବିଭିନ୍ନ ପଲ୍ୟୁସନର ନାଁ ଥି। କିନ୍ତୁ ଯେନେ ଫାଇନ୍ କରବାର କଥା, ବେଆଇନ ଭାବରେ ୟୁଜ୍ଡ କାର୍ ବିକ୍ରି ହଉଛେ, ପୁଲିସର ନଜର ଥି ବି ସେ କଥା ନି ଆସି, RTO ଜାନଲେ ବି ଚୁପ୍ ଅଛେ, ପୌରପାଳିକା ଉଲ୍ଟିଆ ଟ୍ରେଡ୍ ଲାଇସେନ୍ସ ଦେଇ ଦେଇଛେ ବେଆଇନ ଜିନିଷ କରି କାଜେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମର ସୁନ୍ଦରଗଡ଼େ ଚାଲିଛେ କାଣା। ଭିଡ଼ିଓ ଯଦି ଭଲ୍ ଲାଗୁଛେ, ଏଟାକେ ଲାଇକ୍ କରୁନ୍, ଏଟାକେ ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ଆପଣଙ୍କର ଚିହ୍ନା ପରିଚୟ ଲୋକମାନକେ ହ୍ୱାଟ୍ସଅପ୍ ମାଧ୍ୟମରେ ପଠଉନ୍। ଯଦି ପାରୁଛନ୍ RTO କେ ପଠଉନ୍, MVI କେ ପଠଉନ୍, ପୋଲିସ ବିଭାଗର ଅଧିକାରୀ ମାନକେ ପଠଉନ୍, ପୌରପାଳିକା ଅଧିକାରୀ ମାନକେ ପଠଉନ୍ ଯେ କେନ୍ ପ୍ରକାର ପୌରପାଳିକା ପଇସା ନେଇକରି ଟ୍ରେଡ୍ ଲାଇସେନ୍ସ ଦଉଛେ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ଆଉ ଥରେ ତାକେ ସେୟାର କରୁନ୍, ୟୁଟ୍ୟୁବରେ ଯେନ୍ ଆପଣ ଜଏନ୍ ବଟନ୍ ଅଛେ ସେଟାକେ ଦବଉନ୍, ମତେ ସପୋର୍ଟ କରୁନ୍। ଆହୁରି ଯଦି ସପୋର୍ଟ କରିକେ ଚାହୁଁଛନ୍ ହେଲେ ଯେନ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ ନିଜେ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।